ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ ଇହାଦେ ଦେଖୁନ୍, ମୋର୍ ଆଁଖର ପାଖେ ନା ଗୁଟେ କାଁ କହନ୍ ବ୍ରଣ ବାହାରି ଯାଇଛେ, ତ ଆଁଖ ଲୁମ୍ଲେ ନା ବହୁତ ଦୁଃଖ ହଉଛେ। ତ ଏଟା କେନ୍ତା ଲାଗି ଯାଉଛେ, ଭଲ୍ ନି ଲାଗୁଛେ। ଆଉ ମୋର୍ ଚେହେରା, ମୋର୍ ସ୍କିନ୍ଟା କିନି ତେଲିଆ ତେଲିଆ, ତାର୍ ଲାଗି ନା ଏଟା କାଏଁ କାଏଁଟା ବାହାରୁଥିସି। ମାଖଲେ କେତେ, ନି ମାଖଲେ କେତେ, ହେନ୍ତା ନ ବେଲେ ମୁଇଁ କିଛି ନି ମାଖେଁ। ହାତେ ନନି ଭାଗିଦେଲା, ଆପଣମାନେ ଦେଖି ପାରୁଥିବେ। ସେଟା ଆନିକା ଯେ ଗଲି ହେଲେ ବି ସେ ନି ଆସଲା, କୁଦିଦେଲା। ତ ଆଜ୍ ମୌସମ ବହୁତ ଅନ୍ଧାର କରିଛେ। ତ ଦେଖୁନ୍ କେନ୍ତା ଅନ୍ଧାର କରିଛେ। ଆଜ୍ ହେଉଛେ ବୁଧବାର, ଆଜ୍ ମା ଘରକେ ଯିବାର ଅଛି ଗୁଟେ କାମର ଲାଗିନ୍ ତ। ତ କାମର ଲାଗି ବୋଲେ ବଡ ଗୁଟେ ଅଛି। ମୋର୍ ଶାଶୁକେ ପଠଉଛେଁ ଯେ ଯିବେ କି ନି ଯେ ପତା ନି, ଯିବ ଗୋ କହିକିନା କହିଥିଲି। ତ ଏତେ ଅନ୍ଧାର ମୌସମ ଦେଖୁନ୍, ଅଧେ ଭାଗିଦେଲା, ତ କୁଦାଲେ ବି ନି ହେଲା। ଆଉ କୋଇଲି ଚୁରେଇ ଚିଲ୍ଲଉଛେ କୁହୁ କୁହୁ କହି କହିକିନା। ମୁଢ଼ିଟା ତ ବତୁରେଇଥିଲି ଖାଇବି କହିକିନା, ମୁଢ଼ିଟା ଫେର୍ ଭଲ୍ ନାଇଁ ଲାଗଲା। କେବର୍ କେବର୍ଟା ଥିଲା, କାଁ ମୁଢ଼ି ବିହା ବରୁର କେନ୍ ଗୁଟେ ଥିଲା, ତ ଭଲ୍ ନାଇଁ ଲାଗଲା। ଖାଇକା ଯେ ବେଲେ ଏଟା ଫିର୍ ଘିଛେଁ, କୁକୁର୍ ଚାଟି ଚାଟିକିନା ଖାଉଛେ। ଏଟା ଦେଖୁନ୍ ପଡ଼ିଛେ। କୁକୁର୍ ଦେଖଲା ଆଉ ମକେ ଭାଗିଦେଲା, ନି ଖାଏଲା ଆଉ। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଦେଖୁନ୍ ଦେଖାନ୍, ମୁଇଁ ବାସି ପଖାଲ୍ ଖାଉଛୁଁ। ଇଏ କାନ୍ଦୁଛେ ମୋବାଇଲର ଲାଗି। ହଁ, ହଁ, ଦେବି, ଦେବି, ଦେବି। ହଁ ଗୋ, ଦେବି। କରଲା ପଖାଲ୍। କରଲା ପଖାଲ୍। କାନ୍ଦରି ବନ୍ଦରି। ନା ବେଟା, ଚଲ ଖାଇମା। ଏ ବଦମାସ ବହୁତ ହଉଛୁ। ମହା ଜିଦ୍ଧା। ପକେଇଛୁ ନା, ଦେଖିବୁ। କାଁ ହେଉଛେ ନେ? ପେଟ। ଫଟୋ କହିସନ୍। ଫଟୋ। ଏନ୍ତା କର। ହ୍ୟାଲୋ କହିଦେ ତ। ହ୍ୟାଲୋ, ଆମର୍ ନନି ଆଉ ମୁଇଁ ଭାତ୍ ଖାଇକିରି ଏଖେନ୍ ଦୁକାନ ବାହାରି ଗଲୁଁ। ଆମର୍ ଘର୍ ଆତେ ଦେଖୁନ୍, ଛାତ୍ ପଡ଼ିଗଲା, ଏନେ ବହୁତ ଥଣ୍ଡା ଲାଗ୍ସି ନା ବେଟା? ଆ ଦେ ଆମର୍ ନନିର। ହଁ। ଆମର୍ ନନିର କପ୍ କାଣା ହେବା? ଏନେ ଚା ବନାସୁ ଆଉ ଦେସୁ ନା ବେଟା? କାହାକେ ଦେସୁ? କାହାକେ? ଦାଦା ଭାଇକେ। ଦାଦା ଭାଇକେ ଦେସି ଚାହା। ନା ମା। ଆଉ ଭାତ ରାନ୍ଧସୁ କି ନି କହିଦେ ତ? ରାନ୍ଧସୁ। ଆଉ କାଏଁ ଶାଗ ରାନ୍ଧସୁ ମା? ଆଲୁ ଶାଗ। ଆଲୁ ଶାଗ ରାନ୍ଧସି। ମୁଇଁ ଏଟାକେ ରଖିକିରି ଆଉଛେଁ ନା। ଆଲୁ ଶାଗ ରାନ୍ଧସି ସେ। ବନେଇଛେ ତ ଭଲ୍ ହେ, ନି ବନଲା ହେଲେ ବହୁତ ମୁସ୍କିଲ ହେ। ଭାତ ଭୁତା ଖାଇଲୁ, ଗୋଟା ଖୁରି ନନିର୍ ବାପାର ମୋର୍ ଧୁଇକିନା ରଖିଦେଲି। ଶାଗ ସୁଗା ସବ୍ ସରିଗଲା। ସୀମାକେ ଦୁକାନରେ ରଖିଥିଲି। ଥିଲେ ନ ସେମାନେ କଲେଜରୁ ଆସିକିରି, ମୁଇଁ ଘରେ ଗାଧି ଗୁଧା କିନା ଆଇଲି, ଏଟା ଖାଇ ଖୁଆ କିନା ଦଉ ଯାଉଛେଁ। 2 ବଜଲାନ। ନନି, ଏ ନନି, ଟୁକିଲଟା ଏନ୍ତା ନା ପଲି ଗେସି ରେ ବା। ଆ, ଆ ନି ରେ, ମୁଇଁ ଭାଗଲି। ତୁଇ ମାମା ରାନ୍ଧୁଛୁ? ହଁ, ଯେ ତୁଇ ପଛେ ରାନ୍ଧବୁ, ଆ। ଏ, ମୁଇଁ ଭାଗୁଛେଁ, କେହି ନି ନା ଘରେ। ତାର୍ ଖେଲନା। ସେ ମାମା ରାନ୍ଧବା ପରେ। ହେଲେ ମୁଇଁ ଏନେ ଦିଦିକେ ଡାକିଦେବି। ହେଁ? ନା ରେ। ଏନେ ଖେଲବୁ? ଉପରେ ନି ଚଢ଼ବୁ ହେଲା। ସୀମାକେ ଏନେ ପଠେଇଦେବି। ନା ଶୁଇଥିବ, ଯାଅ କହେବି। ଆମର ମହୁଲ ଆପଣମାନକେ ଦେଖାବି ହେଲା। ଆଦେ ଏତ୍କି ଏତ୍କି ଆଜି ଏଟା। କହେବି ଆଉ। ମୁଇଁ ନା କେନ୍ତା ସେ ଭିଡିଓ ଏନ୍ତା ବନାଲେ ଭଲ୍ କ୍ଲିୟର୍ ଦେଖାଯାଏସି କହିକିନା କହେଲେ ବେଲେ ହେନ୍ତା ସେ ବନାଏସି। କେତେବେଲେ ଠିକ୍ ହେସି, କେତେବେଲେ ଯେ ଉଲ୍ଟିଆ ହେସି, ହେତାର୍ ଲାଗି ମାନେ ଫ୍ରଣ୍ଟ ପାଖ କରୁଛେ, ବ୍ୟାକ୍ ପାଖ ନି କରବାର୍। ଏଟା ଗୋରୁ ଛେଲ୍ ଫେର୍ ଆମେ 12 ବଜି ଯାଇଥିଲାନ, ଆନଲେ କିନ୍ତୁ 2 ବଜିଲାନ। ଦୁକାନ ଯାଉଛେଁ କେନ୍। ଏ ଭିଡିଓଟା ଆପଣମାନକେ କାଲକେ ମିଲବା। ଆଜ୍ ଭିଡିଓ ନି ଛାଡ଼ି। ନି ତ, ହିନ ତ ଭିଡିଓ କେନ୍ ଆଡୁ ଛାଡ଼ବି, ତାର୍ ଲାଗି ନି ଛାଡ଼ଲି। ଏଟା ହେଇଗଲା ଇଭିନିଂ ଟାଇମ୍ର ଭିଡିଓ। ନନୀକେ ଭାତ ଖୁଆଉଛେଁ ଦେଖୁନ୍। ଭାତ ଖାଇବୁ ମା? ନେ ନନୀକେ ଭାତ ଖୁଆଉଥିଲି ଆଉ ସଞ୍ଜ ବେଲେ ଏଟା ତରବୁଜ ଗୁଟେ ଏଇ ଦିଦି ଘରୁ ଘିନିକିରି ଆନିଥିନୁ, ହେଟା କାଟୁଛୁଁ ଆଉ ଏଟା ଖାଉଛୁଁ ମା, ମୁଇଁ, ଆମର୍ ବଡ଼ ଆଉ ନନୀ। କେନ୍ତି ଯାଇଥିଲୁ କି ବେଟା? ମୁଛୋକେ। ଶାଢ଼ୀ ନା ମୁଛି। ଭାତ, ଦାଏଲ୍ ଆଉ ଆଲୁ ଆଉ ଭେଣ୍ଡି ଭଜା ହେଇଥିଲା। ଏତ୍କି ନ ଆଜିର ଭିଡିଓ। ଆପଣମାନକେ ଭଲ୍ ଲାଗଲେ ଯେନ୍ତା ବି ସବସ୍କ୍ରାଇବ୍ କରବେ। Thank you more video ଦେଖବାର୍ ଲାଗିନ୍।